ରାଧେ ରାଧେ ଏଣ୍ଡ ସବକେ ହାପି ହୋଲି ଗାଇସ୍। ଆଜି ଆମର ପ୍ରୋଗ୍ରାମ ଅଛେ ଛତାମ, ଦେଖୁଥିବାର ସବୁ। ଆଉ ମାନେ ଗାଡ଼ି ବାହାର କରଲେନ, ଏଇଟା ଆମେ ବାହାରମୁ ଏବେ। ଅଷ୍ଟପହରି ଆଜି ଆମେ ନାଚ ଯିବାର ଅଛେ ଛତାମ। କ୍ୟା ଚିନ୍ତା କରୁଛୁ ରେ ବାବୁ, ଦେଖ। କାଣା ଚିନ୍ତା କରୁଛେ ଦେଖୁଥିବ। ତ ଏଟା ସବୁ ରେଡ଼ି ହେଇଗଲୁନ, ବାହାରମୁ। ଏଇଟା ଆମର ବାଇକ୍ ନେବା ଯାଉଛୁଁ। ଥିବ ଏଇଟା। ବର୍ତ୍ତମାନ ବାହାରଲୁ ଛତାମ, ଦେଖୁଥିବ ଏଇଟା ଆମର ଭଞ୍ଜା ସାଙ୍ଗେ ବସି ଦେଇଛୁ, ଆଗେ ଦଉଛନ୍ ଏଇଟା ସବୁ ପିଲାମାନେ ପଛରେ ଟିକେ ଆସୁଛନ୍ ସାବେ। ଏଇଟା ହୋଲି ଦିନେ ନାଚି ଯାଉଛୁ ହୋ। ହୋଲି ଦିନେ ପ୍ରୋଗ୍ରାମ ଅଛି ଆମର ବି ଏଇଟା। ଚଲୋ। ଆମେ ଛତାମ ଗାଁକେ ଖେଟଲାକେ ଗାଇସ୍, ଆମକେ ଅଙ୍ଗନବାଡ଼ି ସେଣ୍ଟରରେ ଗୁଟକେ ଡାକି ନେଲେ। ଡାକି ନି କରି ଗାଇସ୍, ଆମେ ସେଣ୍ଟରରେ ଗଲୁ, ସେଣ୍ଟର ନେ ବି ଚାବି ନିନେ। ଚାବି ଖୋଜି ଯାଇଛତ୍ ଗାଇସ୍, ଇଟା ଆମେ ଏବେ ବାହାରେ ଠିଆ ହେଇଛୁଁ। ଇଟା ତାନୁ ଚାବି ଆନଲାକେ ଗାଇସ୍, ଇଟା ସବୁ ପିଲାମାନେ ଦେଖୁଥିବ, ରୁମ୍ ଭର୍ତ୍ତି ହେଇଗଲେନେ ସେଣ୍ଟର ନେ, ଦେଖୁଥିବ ଇଟା। ସବୁ ପିଲାମାନେ ବାହାରେ ଠିଆ ଉଠିଛତ। ଓହୋ, ଆମକେ ଅଙ୍ଗନବାଡ଼ି ସେଣ୍ଟର ମିଲଲା ଗାଇସ୍, ଏଇଟା। ଅଙ୍ଗନବାଡ଼ି ସେଣ୍ଟର ମିଲିଛେ ରହିବା ଲାଗି। ଆମକେ ଅଙ୍ଗନବାଡ଼ି ସେଣ୍ଟର ମିଲିଛେ ଗାଇସ୍। ଅଙ୍ଗନବାଡ଼ି ଦେଖୁଥିବ ଗୋଟେ। ଅ ଆ ହ୍ରସ୍ୱ ଇ ଦୀର୍ଘ ଇ ଲେଖା ହେଇଛେ। ଖେଟି କରି ଗାଇସ୍, ଆମେ ଏବେ ଇଟା ଦର୍ଶନ ପାଲି କରି ଯିବାର୍ ଲାଗି ଇଟା ଆମେ ସବୁ ରେଡ଼ି ହଉଛୁଁ ନେ। ଦେଖୁଥିବ, ଇଟା ମୁଇଁ ବି ରେଡ଼ି ହେଇଗଲିନେ ଗାଇସ୍, ସେ ସବୁ ପିଲାମାନେ ରେଡ଼ି ହଉଛନ୍। ଦେଖୁଥିବ, ଇଟା ମାନେ ସବୁ ଆମର୍ ପାର୍ଟି ପିଲାମାନେ। ଦେଖୁଥିବ, ଇଟା ସବୁ ଗେଞ୍ଜି ଧୋତି ପିନ୍ଧିଛନ୍ ଗାଇସ୍। ତୁମେ ବି ଯଦି କୀର୍ତ୍ତନ ପ୍ରେମୀ ବେଲେ ଟିକେ ଲାଇକ୍ ସବସ୍କ୍ରାଇବ୍ କରବ, ଆମର୍ ବ୍ଲଗ୍ ଭଲ୍ ଲାଗଲେ। ଦେଖୁଥିବ, ଭଞ୍ଜା ଗୋଟେ ଖଲିଆ ହେଇଗଲଛି, ଦେଖ ଖଲ ହେଇଯାଇଛି। ଦେଖୁଥିବ, ଇଟା ଆମର୍ ପାର୍ଟିର ପିଲାମାନେ ସବୁ ଟାଟା ମାରି ଦଉଛନ୍ ଗାଇସ୍। ନା ଏକ୍ସାଇଟିଂ ବି ଲାଗୁଛି ଟିକେ, ଆଜି ନାଚବାକେ ଟିକେ ଇଣ୍ଟରେଷ୍ଟ ଭଲ୍ ଲାଗବା ଗାଇସ୍। ଚଲ। ଦର୍ଶନ ପାଲି ଆମର ଏବେ ସରଲା ଗାଇସ୍। ଦେଖୁଥିବ, ଏଇଟା ସବୁ ଖୋଲା ଖୋଲି କରୁଛନ୍ ଧୋତି। ଇଟା ଆମେ ଦର୍ଶନ ପାଲି ସରେଇ କରି ଗାଇସ୍, ଇଟା ଆମେ ଖାନା ଖାବାକେ ଯାଉଛୁଁ ବେଲେ ଆମେ ସକାଲେ ଟିକେ ନି ଖାଇଥିନା ଗାଇସ୍, ବେଲେ ବହୁତ ଭୋକ୍ ଲାଗୁଛେ। ବେଲେ ଆଗେ ଆଗେ ଗଲେ ନା ଆମର ପାର୍ଟିର ପିଲାମାନେ, ଚାଲ ଦେଖୁଛେ ତମକେ। ଦେଖୁଥିବ, ଇଟା ଆମର ପାର୍ଟିର ପିଲାମାନେ ଆଗେ ଆସି ଖାଇ ଦଉଛନ୍ ନା ଗାଇସ୍, ଆମକେ ବି ନି ଡାକିନେ। ଏକଲା ଏକଲା ଆସିକରି ଗାଇସ୍, ଇଟା ଦେଖୁଥିବ, ଇଟା ଏବେ ଆମେ ଆସଲୁ, ଇଟା ଆମେ ଏବେ ଖାଇମୁ ଗାଇସ୍। ଦେଖୁଥିବ, ଇଟା ଆମକେ ଦାଏଲ୍, ଭାତ୍, ସବଜି ଦିଆ ହେଇଛେ। ଚାଲ, ଇଟା ଆମେ ଭାତ୍ ଖାଇସୁଁ। ତାପରେ ଖି ଖୁଆ କରି ଗାଇସ୍, ଇଟା ଆମେ ପହରି ମଣ୍ଡପ ଲାଗି ପଲେଇ ଆଇଲୁ। ଦେଖୁଥିବ, ଗୋଟେ ଦଲ୍ ଇଟା ସମିଛେ ବେଲେ ଆମେ ଦେଖୁଛୁ ଗାଇସ୍। ଆଜିର ବ୍ଲଗ୍ ଏତ୍କି ଥିଲା।